ଏଟା ଥିଲା କାଲି ରାତିରର୍ ଭିଡିଓ, ମୁଇଁ ବନଉଛେଁ ପୁରୀ। ତ ମୁଇଁ ସଙ୍ଗୀତା, ମୋର୍ ଫେର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଆଉ ଆମେ ବି ଭଲସେ ଅଛୁଁ। ବର୍ଷା ମାସ୍ ପଲେଇ ଆସ୍ଲା, ଆଉ ଛୁଆମାନଙ୍କର୍ ସ୍କୁଲ ବି ଖୁଲିଗଲାନ। ତ ଏଥର ତ ବହୁତ ବିଜି ରହେମା। ଯେନ୍ ମାନଙ୍କର୍ ଛୁଆମାନେ ସ୍କୁଲ ଯାଉଛନ୍, ସକାଲୁ ପୁରା ବିଜି ରହେମା। ଦେଖୁନ୍, ଟିଫିନ୍ ବନ, ରେଡି କର, ଫିର୍ ସ୍କୁଲ ପଠ, ଆଉ ଫିର୍ ଘରର୍ କାମ୍ କର। ଖାଇକରି ଯିବା ବୋଲିକରି ମୁଇଁ ହେଟା ଚନା ତରକାରୀ ବନାମି, ଚନା ବୁତୁରେଇ ଦେଇଛେଁ। ଆଉ ରାତି ଇଟା ଭେଣ୍ଡି ଭାଜିଥିଲି, ରୁଟି ଫିର୍ ବନାମି। ଆୟାନ, କାଣା ଖାଉଛୁ? मैं खा रहा हूँ रोटी, पराठा और भिंडी। अच्छा लगता है ना, तो इसीलिए मैं खाता हूँ। भिंडी से खा लेता है? हाँ, मैं भिंडी अच्छा लगता है। मिर्ची देख के। तेरा फेवरेट है ये भिंडी? ऐसे दो हाथ पे खा रहा है तू, दोनों हाथ पे खा रहा है तू। कल स्कूल जाएगा? पानी थोड़ा पी ले, सूखा सूखा है। ऐसे नहीं करती है खाना भी। ତ ସକାଲେ ଇଟା ମୁଇଁ ଗାଧି ଫାଧି କରି ରେଡି ହେଇଗଲି, କ୍ରିମ୍ ପାଉଡର ଟିକେ ମାଖି ନେସି ବୋଇଲି। ଆଉ ମୁଡ୍ ଟିକେ ଟିକେ ପେନ୍ ହଉଥିଲା, ମୋର୍ ମାଇଣ୍ଡ ଫ୍ରେଶ୍ ନାଇଁ ଥାଇ, ତଥାପି ମୁଇଁ ଭିଡିଓ ବନଉଛେଁ। ତ ଇଟା ଦେଖୁନ୍, ପାଉଡର ଟିକେ ମାଖମି, ପହଲା କ୍ରିମ୍ ମାଖିଦେଲି, ତାପରେ ଇଟା ଫାଉଣ୍ଡେସନ, ତାପରେ ପାଉଡର ମାଖମି, ଆଉ ରେଡି ହେଇଯିମି। ତାପରେ କୁର୍ରାପି ହେଇକରି ରେଡି ହେଇଯିମି। ଆଉ ତାପରେ ଭାତ୍ ଖାଏମି, ପଖାଲ୍ ଭାତ୍, କାହିଁକି ନା ମୁଇଁ ସକାଲୁ ନାସ୍ତା କମ୍ କରିଥିଲି। ଆଉ ଭାତ୍ ଟିକେ ଖାଇନେମି, ଗରମ ପଖାଲ୍ ଆଉ ଟମାଟର ଚଟନି ବୋଲି କରିଛେଁ, ଏଟାକେ ଖାଇଦେମି। ତାପରେ ରନ୍ଧା ବଢା ଷ୍ଟାର୍ଟ କର୍ମା। ଆଜ୍ ବେଶୀ ମେକଅପ୍ ଛେକଅପ୍ ନାଇଁ ହୋ, କାହିଁକି ନା ଖାଏମି ଆଜିନ୍। ଖାଇ ସାରିଲା ପରେ ମୁଇଁ ଇଟା ଶାଗ୍ ବାଛି ନେମି ଆଜିନି। ଇଟା ଖଡା ଶାଗ୍ ଆନିଥିଲେ, ତ ଖଡା ଶାଗ୍ ମତେ ପସନ୍ଦ ନାଇଁ ଲାଗେ, ବାକି ରାନ୍ଧିନେମି। ଆଉ ଭାଜି ଶାଗ୍, ମୂଲା ଶାଗ୍ ବି ଥିଲା, ହେଲେ ଟିକେ ଭଲ୍ ନାଇଁ ଥାଇ ବେଲେ ଖଡା ଶାଗ୍ ଧରି ଆସ୍ଲେ। ତ ଏଇଟା ଟିକେ ଭଲସେ ସଫା ସୁତର କରି କରି ବାଛି ନେମି, ଆଉ ଡାହି ମାନକୁ ସବୁକେ ପକେଇଦେମି, ଆଉ ପତର ପତର କେ ରାନ୍ଧମି, କାହିଁକି ନା ମୁଟା ମୁଟା ଅଛେ ଡାହି, ଏଟା ସିଝବାର୍ ଲାଗି ଟାଇମ୍ ଲାଗବା। ବେଲେ ଇ ମାସେ ବର୍ଷା ମାସ୍ ପଲେଇ ଆସ୍ଲା, ଇ ଖଡା ଶାଗ୍ ଟିକେ ସ୍ୱାଦ୍ ନାଇଁ ଲାଗେ, ଆଉ ଡାହି ବି ମୁଟା ମୁଟା ଲାଗ୍ସି, ଆଉ ବେଶୀ ବଡ ବଡ ପତର ହେଇଯାଇଥିଲା ବେଲେ ମୁଇଁ ହେ ଡାହି ମାନକୁ ପକେଇ ନଉଥାଏ। ବାବୁ ସକାଲୁ ଖାଇ ଖୁଆ କରି ତାର୍ ଲାଗି ବି ଟିଫିନ୍ ବନେଇଦେଲି, ଧରିକରି ଗଲା ସ୍କୁଲ। ସେ ଆସ୍ବା 1:30 ବଜେ, ତାର୍ କ୍ଲାସ୍ 1 ଏ ବେଲେ। ନର୍ସରୀ ଟୁ UKG ପଢଲା ତକ୍ 12 ବଜେ ଛୁଟି ହଉଥିଲା, ଇହାଚିନି 1:30 ବଜେ। ତ ଇଟା ମୁଇଁ ଶାଗ୍ ବାଛି ବୁଛା କରିକିନି ଇହାଚିନି ଧୁଇ ନେମି। ବାକି ନଲକେ ନେଇକରି ଦୁଇ ପୁର୍ ଧୁଇ ନେଲି, ଧୁଇଲ ଅଂଶ ପଲିଗଲା। ଆଉ ଏଇଟା ଫେର୍ ଘରକେ ଆନିକରି ସଫା ପାନି ଗୁଲେ ଧୁଇ ନଉଛେଁ। ଆଉ ତାପରେ ଇନୁ ପିଆଜ୍ ଡାଲମି, ଟମାଟର ଆଉ ଶୁଖା ମିର୍ଚା ଡାଲିକରି ଏଟା ଖଡି ନେମି ଇହାଚିନି। ଆଉ ଟିକେ ମିତାନ୍ ପାଏନ୍ ଡାଲମି, କାହିଁକି ନା ଟିକେ ସିଝବା ବୋଲିକରି ପାଏନ୍ ଡାଲମି। ଆଉ ଟମାଟରକେ ମୁଇଁ କାଟିକରି ନାଇଁ ଦେଇକରି ହାତେ ଚଟକି ନେଇଛେଁ। ଆଉ ସେ ଟିକେ ଘଣ୍ଟା ଘୁଣ୍ଟି ଇହାଚିନି କରିନେମା, ସିଝିଯିବା ଜଲ୍ଦିକେ। ମୋର୍ ନନୀ ଯାଇଛେ ଅଙ୍ଗନବାଡ଼ି, ତ ମୋର୍ ରନ୍ଧା ରୁନ୍ଧି ସରବାର୍ ତକ୍ ନନୀ ବି ପଲେଇ ଆସ୍ବା, ବାବୁ ବି 1:30 ବଜେ ତକ୍ ପଲେଇ ଆସ୍ବା। ତ ମୁଇଁ ତବ୍ ତକ୍ ରନ୍ଧା ରୁନ୍ଧି ସାରି ଦଉଛେଁ। ସବୁ ରେଡି ହେଇଗଲାନ, ଟାଇମ୍ ହଉଥିଲା 11:30, ଆଜି ଟିକେ ଜଲ୍ଦି ରାନ୍ଧିଦେଲି। କେନି, କେନି? ଆଉ ଉପରେ ଜୁତା ହେନୁ ଥେକରୁ ଖୁଲି ଦେବୋ। ଦେ, ଜୁତା ଖୁଲି ଦେମି। ଦେ, ଦେ, ଦେ। ଖୋଲ। ଏଟା ଖୁଲିଲେ ଲଟକି ଯାଉଛି। ଦେ। କେନ? ଏଟା ସେ ବୋତଲ ମାରି। ନା, ଏଟା ନାଇଁ, ଖୁଲି ଯାଇଛି। 1:30 ବଜେ ତକ୍ ରହେବୁ। ବାବା, ମୁଇଁ ଆଜକା ଭଲସେ ପାଠ ପଢିଛେଁ। ମୋର ତ ବତାବାର। ମ୍ୟାମ୍ କହିଲେ। ହଁ? ମ୍ୟାମ୍ କହିଲେ କି ଗଣିତ କେତେଟା? बता दो। बता दो। ଆମେ ବତାଇ। और टिफिन देने की तो सुबह କହିଲେ କି ନୟା ଟିଫିନ, ନୟା ଟିଫିନ। ओ भाई, क्या मस्त है। तब बोले। ସ୍କୁଲରୁ ପଲେଇ ଆସ୍ଲା, ତାପରେ ମୁଇଁ ଇଟା କିନି ଲିମ୍ ପତର୍ ଆଉ ହଲ୍ଦିକେ ବାଟିକରି ରଖିଥିଲି। ଆଉ ନନିର ଘା କିନି ନା ଛାଡ଼ବାର୍ ବେଲେ ଇଟା ଡେଲି 3 ଦିନ୍ 4 ଦିନ୍ ହେଲାନ ଲଗାତାର୍ ଟିକେ ମଖାବାର୍‌କେ ପଡୁଛେ। ଆଉ ମତେ ଲାଗୁଛେ କି ଇଟା ମଖଉଛେଁ ଟିକେ ଟିକେ ଶୁଖୁଛେ ବୋଲି। ସକାଲ୍ ଟାଇମ୍‌ରେ ମୁଇଁ ଇଟା ମଖେଇ ଦେସି, ଆଉ ରାତି ଟାଇମ୍‌ରେ ଯେନ୍ ସ୍କିନ୍ ଡକ୍ଟର ଦେଇଥିଲେ ନା ଆମର୍ ବରଗଡ଼ର, ହେଇ ଉଷୋ ଆଉ ଲୋସନ୍ ଆଉ ମଲମ୍ ଲଗାସି। ଆଉ ମେଡିସିନ୍ ବି ଦେଇଥିଲେ ଖାଇବାର୍ ଲାଗି, ବେଲେ ନନି ଆମର୍ ନାଇଁ ଖାଇବାର୍, ହେଥିର୍ ଲାଗି ବୋଧେ ତାର୍‌ଟା ନାଇଁ ଛାଡ଼ବାର୍। ଗୁଟା ଗୁଟା ଟ୍ୟାବଲେଟ୍ ଦେଇଛନ୍ ବେଲେ ଇ ଛୁଆଟା ଗିଲବାର୍ ଲାଗି ମାନେ ଅସ୍କଟଉଛେ ଆଉ ନାଇଁ ଗିଲେ ପକେଇ ଦେସି, ବେଲେ ନା ଛାଡ଼ବାର୍। ଆଉ ନାଇଁ ଛାଡ଼ଲେ ତ ଏକା ଇହାଛିନି ଇଟା ବଜବଜଉଥିବା, ଇନଫେକ୍ସନ୍ ବାଗିର୍ ହଉଥିବା, ଟିକେ ଟିକେ ଲସି ଲାଗିକରି ଫେର୍ ଆଗକେ ବଢ଼ି ଯାଉଥିବା। ବେଲେ ଫେର୍ ଟିକେ ଦେଖାମି, ତବ୍ ତକ୍ କିନି ଇଟା ମୁଇଁ ହଲ୍ଦି ଲଗେଇଦେଲି। ଆଉ ଦେଖୁନ୍, ଇଟା ମୁଇଁ ସବୁ କପଡ଼ା ଲତା ପକେଇ କରି ରଖିନେଇଥିଲି, ଚଉତି ନା ପାରୁଥାଇ। ବେଲେ ଇଟା ଟିକେ ଫ୍ରି ଟାଇମ୍ ହେଲା, ଜଲଦି ରନ୍ଧା ବଢ଼ା ସାରଲି ବୋଲି ଇହାନି ଟିକେ ଚଉତା ଚଉତି କରି ନଉଛେଁ। ଫ୍ରେଣ୍ଡସ୍, ଆଜିର ଭିଡିଓ ଏତ୍କି ଥି ରଖମା। ଆଶା କରମି କି ମୋର୍ ଭିଡିଓ ଟିକେ ଭଲ୍ ଲାଗିଥିବା, ଆଉ ଯଦି ବି ଟିକେ ଅଧେ ଭଲ୍ ଲାଗିଥିବା ବେଲେ ସବସ୍କ୍ରାଇବ୍ ଟିକେ କରିନେବେ ଆଉ ଲାଇକ୍ ଟିକେ କରବାରଟା ନାଇଁ ଭୁଲବେ। Thank you.